ହ୍ୟାଲୋ ଦୋସ୍ତମାନେ, ମୁଇଁ ଅମ୍ବୁଜ୍ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଚାଲ ଶିଖ୍ମାକେ। ପିଲେ, ଇ ଲକଡାଉନ୍ ସମୟାଥି ଆଜିକାଲି ଆମର୍ ପଢ଼ବାର୍ଟା କେତେ ସହଜିଆ ହେଇଯାଇଛେ। ଆମେ ଆମର୍ ମୋବାଇଲ୍ ଯଦି ଉଠାମା ଆଉ ଡାଟା ଅନ୍ କରିଦେନା ବେଲେ ଅନଲାଇନ୍ରେ ଆମର୍ ସ୍କୁଲର ସବୁ ପାଠ୍ ଆମର୍ ସ୍କୁଲର ଟିଚର୍ ମାନଙ୍କର୍ନୁ ଆମେ ପଢ଼ି ପାରୁଛୁଁ। କିନ୍ତୁ ଇ ଲକଡାଉନ୍ ଆଗରୁ କାଣା ଆମେ ଏନ୍ତା ପାଠ୍ ପଢ଼ୁଥିନା କେଁ? ବିଲକୁଲ୍ ନାଇଁ ସେ। ଆମେ ଆମର୍ ସ୍କୁଲକେ ସବୁଦିନ ଆମର୍ ଘରୁ ପଢ଼ି ଯିବାର୍କେ ପଡୁଥିଲା। ଆଉ ଯେତେବେଲେ ବି ଆମେ ଆମର୍ ଘରୁ ଆମର୍ ସ୍କୁଲକେ ପଢ଼ି ଯାଉଥିନା, ସେତେବେଲେ ପିଲେ ଯଦି ଆମେ ଭଲ୍ କରି କରି ଦେଖମା, ତ ଆମର୍ ଦୁଇଟା ଜିନିଷ୍ରେ ମୁଖ୍ୟତଃ ଚେଞ୍ଜ ହଉଥିଲା। ଗୁଟେ କାଣା? ଗୁଟେ ଜିନିଷ୍ ହଉଛେ ଆମର୍ ନିଜର୍ ପୋଜିସନ୍ ବା ସ୍ଥାନ, ଆଉ ଦୁଇ ନମ୍ବର ଜିନିଷ୍ ହଉଛେ ଟାଇମ୍ ବା ସମୟ। ଇତାକେ ଦେଖ, ମୁଇଁ ଆର୍ଘା କହୁଛେଁ। ମନେକର ଇଟା ହଉଛେ ମୋର୍ ଘର୍, ଆମର୍ ଘର୍, ଆଉ ଇଟା ହଉଛେ କାଣା? ଆମର୍ ସ୍କୁଲ। ତ ଯେତେବେଲେ ବି ଆମେ ଆମର୍ ଘରୁ ଆମର୍ ସ୍କୁଲକେ ପଢ଼ବାର୍କେ ଯାଉଥିନା, ପହଲା ଆମର୍ ଚେଞ୍ଜ ହଉଥିଲା କାଣା? ପୋଜିସନ୍, ବା ଆମେ ପହଲା ଆମର୍ ଘରେ ଥିନା, ତ କିଛି ସମୟ ଗଲା ପରେ ଆମେ କେନ ରହେନା? ଆମର୍ ସ୍କୁଲକେ ପହଞ୍ଚିନା, ବା ଆମର୍ ପୋଜିସନ୍ ଚେଞ୍ଜ ହେଲା କେନ? ଆମର୍ ଘରୁ ଆମର୍ ସ୍କୁଲକେ। ଆଉ ଯେତେବେଲେ ଆମେ ଆମର୍ ଘରୁ ଆମର୍ ସ୍କୁଲକେ ଯାଇଥିସୁଁ, ସେହି ଟାଇମ୍ରେ କାଣା ଆମକୁ କିଛି ସମୟ ବା ଟାଇମ୍ ବି ଲାଗିଥିସି। ଆଉ ପିଲେ, ଯେକୌଣସି ବି ବସ୍ତୁ ସମୟ ଚେଞ୍ଜ ହେବାର୍ ସାଙ୍ଗେ ସାଙ୍ଗେ ତାର୍ ପୋଜିସନ୍ ବି ଚେଞ୍ଜ କରିଥିସି, ସେଟାକେ ଆମେ ମୋସନ୍ ବୋଲିକରି କହିଥିସୁଁ। ତ ସିମ୍ପଲି ପିଲେ, ଆମେ ମୋସନ୍ ବେଲେ ଲେଖି ପାରମା କାଣା? ମୋସନ୍ ବା ଯାହାକେ ଆମେ ଓଡ଼ିଆରେ ଗତି ବୋଲିକରି କହିଥିସୁଁ। ତ ମୋସନ୍ ବେଲେ ପିଲେ ହଉଛେ the change in position of an object with respect to time is called as motion. ବା ଯେତେବେଲେ ବି ଗୁଟେ ବସ୍ତୁ ସମୟ ଚେଞ୍ଜ ହେବାର୍ ସାଙ୍ଗେ ସାଙ୍ଗେ ତାର୍ ସ୍ଥାନ ବି ସେ ବା ତାର୍ ପୋଜିସନ୍ ବି ସେ ଚେଞ୍ଜ କରିଥିସି, ତାହାକେ ଆମେ ମୋସନ୍ ବୋଲିକରି କହେସୁଁ। ଆଉ ସେହି ବସ୍ତୁକେ ଆମେ ମୋସନ୍ ପରଫର୍ମ କରୁଛେ ବା ଗତି କରୁଛେ ବୋଲି ଆମେ ତାହାକେ କହିଥିସୁଁ। ତ ପିଲେ, ଆମେ ଯଦି କେନ୍ ଡିରେକ୍ସନରେ ଗୁଟେ ବସ୍ତୁ ମୁଭ୍ କରୁଛେ ବା ଗତି କରୁଛେ, ସେଟାକେ ଯଦି ଆମେ ନେମା, ତାହେଲେ ଆମେ ମୋସନ୍କେ ବିଭିନ୍ନ ପ୍ରକାରର ମୋସନ୍କେ ଆମେ ଭାଗ କରି ପାରମା, ଯେନ୍ତା କି ଷ୍ଟ୍ରେଟ୍ ଲାଇନ୍ ବା ରେକ୍ଟିଲିନିୟର ମୋସନ୍। ତାର୍ ମାନେ କାଣା? If a body is moving only in one direction, ବା ଯଦି ଗୁଟେ ବସ୍ତୁଟେ ଖାଲି ଗୁଟେ ହିଁ ଡିରେକ୍ସନରେ ସେ ମୁଭ୍ କରୁଛେ, ତାହେଲେ ଆମେ ସେହି ବସ୍ତୁଟା ଷ୍ଟ୍ରେଟ୍ ଲାଇନ୍ ବା ରେକ୍ଟିଲିନିୟର ମୋସନ୍ ପରଫର୍ମ କରୁଛେ ବା ଦେଖଉଛେ ବୋଲିକରି ଆମେ କହି ପାରମା। ଠିକ୍ ସେନ୍ତା ଯଦି ଗୁଟେ ବସ୍ତୁଟେ ଗୁଟେ ଜାଗାରେ ତାର୍ ମୋସନ୍ ଷ୍ଟାର୍ଟ କଲା ବା ମୁଭ୍ କରବା ଷ୍ଟାର୍ଟ କଲା, ଆଉ ସେ ଗୁଟେ ସାର୍କିଲ୍ ହିସାବେ ମୁଭ୍ କରି କରି ଏଗେନ୍ ସେହି ଜାଗାକେ ଫିରି ଆଏଲା, ଆଉ ତାର୍ ପାଥ୍ କମ୍ପ୍ଲିଟ୍ କଲା, ତାହେଲେ ଆମେ ଇ ପ୍ରକାରର ମୋସନ୍, ଯେନ୍ଥିରେ କି ସେ ବସ୍ତୁର ପୋଜିସନ୍ଟା ଗୁଟେ ସାର୍କିଲ୍ର ଆକାର ନେଇଥିସି, ସେଟାକେ ଆମେ କାଣା ସାର୍କୁଲାର ମୋସନ୍ ବୋଲିକରି କହିଥିସୁଁ। ଠିକ୍ ଏନ୍ତା ଯଦି ଗୁଟେ ବଡିଟେ ଭାଇବ୍ରେଟ୍ ବି କରୁଛେ, ତାହେଲେ ବି ଆମେ କହିପାରମା ଯେ ସେ ବସ୍ତୁଟା ବା ସେ ବଡିଟା ଭାଇବ୍ରେଟୋରୀ ମୋସନ୍ ପରଫର୍ମ କରୁଛେ। କିନ୍ତୁ ପିଲେ, ଯେତେବେଲେ ବି ଆମେ କୌଣସି ବି ପ୍ରକାରର ମୋସନ୍କେ ନେସୁଁ, ସେହି ମୋସନ୍କେ ଡିଫାଇନ୍ କରବାର୍ ଲାଗି ଆମକୁ ସବୁବେଲେ ଗୁଟେ ସ୍ପେସିଫିକ୍ ପଏଣ୍ଟକେ ନେବାର୍କେ ପଡ଼ବା। ଆଉ ଆମେ ଯେନ୍ ପଏଣ୍ଟକେ ନେଇକରି ଗୁଟେ ବଡିଟେ ବା ଗୁଟେ ବସ୍ତୁଟେ ବା ଗୁଟେ ଅବଜେକ୍ଟଟେ ମୋସନ୍ ପରଫର୍ମ କରୁଛେ କି ନାଇଁ ଡିଫାଇନ୍ କରିଥିସୁଁ, ତାହାକେ ରେଫରେନ୍ସ ପଏଣ୍ଟ। କାଣା? ରେଫରେନ୍ସ ପଏଣ୍ଟ ବା ଅରିଜିନ୍ ବଲିକରି କହିଥିସୁଁ। ଇନ ଦେଖ ପିଲେ, ଆମେ କାଣା କନା, ଗୁଟେ ବସ୍ତୁଟେ ରେକ୍ଟିଲିନିୟର ମୋସନ ବା ଷ୍ଟ୍ରେଟ୍ ଲାଇନ୍ ମୋସନ ପରଫର୍ମ କରୁଛେ ବଲି ଇଥିର୍ ଲାଗି କହିପାରନା, କାହିଁକି ନା ଆମେ ଯଦି ଇଟାକେ ଆମର ଅରିଜିନ୍ ବା ରେଫରେନ୍ସ ପଏଣ୍ଟ ନେଇକରି ଯିମା, ତାହେଲେ କିଛି ସମୟ ପରେ ଆମେ ଦେଖନା କାଣା ଯେ ସେ ବସ୍ତୁଟା ମୁଭ୍ କରି କରି ଏତ୍କି ଦୂର ତକ୍ ପଲେଇ ଆଏଲାନ। ତ ଯଦି ମୁଇଁ ମୋର୍ ଅରିଜିନ୍ କେନ୍ଟା ନି ଜାନି, ତାହେଲେ ସେ ମୁଭ୍ କରିଛେ କି ନାଇଁ ମୁଇଁ ଜାନି ପାରମି କେଁ? ବିଲକୁଲ ନାଇଁ ଜାନି ପାରେ। ସେଥିର୍ ଲାଗି ଯେତେବେଲେ ବି ଆମେ ଗୁଟେ ବଡିଟେ ମୁଭ୍ କରିଛେ କି ନାଇଁ ବା ମୋସନ ପରଫର୍ମ କରିଛେ କି ନାଇଁ, ସେଟାକେ ଜାନବାର୍ ଲାଗି ଆମକୁ ଜାନବାର୍ କେ ପଡ଼ବା ଯେ ସେ କେନ୍ ଜାଗାରୁ ମୁଭମେଣ୍ଟ ଷ୍ଟାର୍ଟ କରିଛେ ବା ମୋସନ ପରଫର୍ମ କରବାରଟା ଷ୍ଟାର୍ଟ କରିଛେ। ଆଉ ଯେନ୍ ଜାଗାରୁ ସେ ତାର୍ ମୋସନ ଷ୍ଟାର୍ଟ କରିଥିସି, ସେଟାକେ ଆମେ କାଣା ରେଫରେନ୍ସ ପଏଣ୍ଟ ବା ଅରିଜିନ୍ ବଲିକରି କହିଥିସୁଁ। ଆଉ ପିଲେ, ଆଜି ଆମେ ସ୍ପେସିଫିକାଲି ରେକ୍ଟିଲିନିୟର ମୋସନ ବା ଷ୍ଟ୍ରେଟ୍ ଲାଇନ୍ ମୋସନ ବାବଦରେ ଡିସ୍କସ୍ କର୍ମା। ଆଉ ପିଲେ, ମୁଇଁ ଆଗରୁ କହିସାରିଛେ କାଣା ଯେ if a body is performing motion only in one direction, ସେଟା ଯେକୌଣସି ବି ଡିରେକ୍ସନ ହଉ, ଇଷ୍ଟ ହଉ, ନର୍ଥ ହଉ, ୱେଷ୍ଟ ହଉ, ସାଉଥ ହଉ କି ନର୍ଥ ଇଷ୍ଟ, ନର୍ଥ ୱେଷ୍ଟ ଭଳିଆ କୌଣସି ବି ଡିରେକ୍ସନ ହଉ, କିନ୍ତୁ ଯଦି ଗୁଟେ ବଡିଟେ ଖାଲି ଗୁଟେ ସ୍ପେସିଫିକ୍ ଡିରେକ୍ସନରେ ତାର ମୁଭମେଣ୍ଟ ଦେଖଉଛେ, ତାହେଲେ ଆମେ ସେଟାକେ ସେ ବଡିଟା ଷ୍ଟ୍ରେଟ୍ ଲାଇନ୍ ମୋସନ ବା ରେକ୍ଟିଲିନିୟର ମୋସନ ପରଫର୍ମ କରୁଛେ ବଲି କହି ପାରମା। ଦେଖ ପିଲା, ଆମେ ଏନେ ଗୁଟେ ଏକ୍ଜାମ୍ପଲ ମାଧ୍ୟମରେ ତାକେ ବୁଝମା ଯେ କାଣା, ମନେକର ଇଟା ହଉଛେ ଗୁଟେ ବଡିର ଅରିଜିନ୍ ବା ତାର ରେଫରେନ୍ସ ପଏଣ୍ଟ, ଆଉ ଇ ବଡିଟା ଧର ଇ ଡିରେକ୍ସନରେ ମୁଭ୍ କରୁଛେ, ଆଉ ଇ ଡିରେକ୍ସନକେ ମୁଇଁ କାଣା କିଲୋମିଟରରେ ଦେଖାମି। ମନେକର ଇଟା ହଉଛେ 5 କିଲୋମିଟର, 10, 15, 20, 25, 30, 35, 40 କିଲୋମିଟର ହେଲା। ତ ମନେକର ଇ 10 କିଲୋମିଟରକେ ଆମେ ଗୁଟେ ପଏଣ୍ଟ ଦଉଁ ନା A, 20କେ ଦେମା B, ଆଉ 30କେ ଦେମା C। ତ ଯଦି ଗୁଟେ ବଡିଟେ କିଛି ସମୟ ଗଲା ପରେ ଇନୁ ସେ ତାର ମୁଭମେଣ୍ଟ ବା ମୋସନଟା ଷ୍ଟାର୍ଟ କଲା, ଆଉ ଯଦି କିଛି ସମୟ ଗଲା ପରେ ସେ ପଏଣ୍ଟ C କେ ପହଞ୍ଚିଲା, କେନକେ? ପଏଣ୍ଟ C କେ ପହଞ୍ଚିଲା, ତାହେଲେ ମୁଇଁ କହିପାରମି କାଣା ଯେ ଯେହେତୁ କିଛି ସମୟ ଚେଞ୍ଜ ହେବାର ସାଙ୍ଗେ ସାଙ୍ଗେ ବଡିର ପୋଜିସନରେ ବି 30 କିଲୋମିଟରର ଚେଞ୍ଜ ଆସିଛେ, ତ ମୁଇଁ ତାକେ କହିପାରମି ଏବେ କାଣା ଯେ ଇ ବଡିଟା O ରୁ ଯେହେତୁ C କେ ଯାଇଛେ, ତ ଇ ବଡିଟା କାଣା ମୋସନ ପରଫର୍ମ କରିଛେ। ତ ପିଲେ ଦେଖ, ମନେକର ଗୁଟେ ବଡିଟେ ଫାଷ୍ଟ O ରୁ C କେ ଗଲା, ଆଉ ଏଗେନ୍ ସେ C ରୁ ବ୍ୟାକ୍ କରି କରି A କେ ପହଞ୍ଚିଲା। ଆରଘା କହୁଛେଁ ଦେଖ, ପହଲା ବଡିଟା କେନୁ ଗଲା? O ରୁ C କେ ଗଲା, ଆଉ ଏଗେନ୍ ସେ କେନ୍ କେ ଆଏଲା? ଏଗେନ୍ ସେ C ରୁ A କେ ଆଏଲା। ତ ପିଲେ, ଇନ ଯଦି ମୁଇଁ ତମକୁ କହେମି ଯେ ସେ ବଡିଟା କେତେ ପାଥ୍ ଟୋଟାଲ କଭର କରିଛେ ବା ସେ ବଡିଟା କେତେ ଡିଷ୍ଟାନ୍ସ ମୁଭ୍ କରିଛେ, ତ ଆମେ ଇନ ସିମ୍ପଲି କାଣା କରିପାରମା? ପହଲା OC ର ଡିଷ୍ଟାନ୍ସ, ଯେନ୍ଟା କି ହଉଛେ କାଣା 30 କିଲୋମିଟର, ପ୍ଲସ୍ C ରୁ A ର ଡିଷ୍ଟାନ୍ସ, ଯେନ୍ଟା କି ହଉଛେ କାଣା 30 ରୁ 10 ଗଲେ ହଉଛେ 20 କିଲୋମିଟର। ଇତାକେ ଆମେ କାଣା କର୍ମା? ଏଡ୍ କର୍ମା। ଆଉ 30 ପ୍ଲସ୍ 20 ହେଇଯାସି କାଣା 50 କିଲୋମିଟର। ତ ଯଦି ଆମକୁ ଜଣେ ପଚରାବା କାଣା, ଯଦି ଗୁଟେ ବଡିଟେ ବା ଗୁଟେ ଅବଜେକ୍ଟଟେ ପହଲା ତାର ଅରିଜିନ୍ ରୁ ଗଲା କେନକେ? C କେ ମୁଭ୍ କଲା, ଆଉ C ରୁ ଏଗେନ୍ ସେ ମୁଭ୍ କରି କରି ଆସିକରି A କେ ପହଞ୍ଚିଲା, ତାହେଲେ ସେ ବଡିଟା କେତେ ଡିଷ୍ଟାନ୍ସ କଭର କରିଛେ? ତାହେଲେ ଆମେ କାଣା କର୍ମା? ସେ ଯେତେ ଡିଷ୍ଟାନ୍ସ ପହଲା ମୁଭ୍ କରିଛେ ଆଉ ଯେତେ ଡିଷ୍ଟାନ୍ସ ଫେନ୍ ଫିରି ଆସିଛେ, ସେଟାକେ ଯଦି ଆମେ ପ୍ଲସ୍ କର୍ମା, ତାହେଲେ ଆମକୁ ଟୋଟାଲ ଡିଷ୍ଟାନ୍ସ ସେ କେତେ ମୁଭ୍ କରିଛେ ଯେ ଆମେ ଜାନି ପାର୍ମା। କିନ୍ତୁ ଏନ୍ତା ଜାଗାରେ ଆର୍ ଗୁଟେ ଟର୍ମ ଆଏସି, ଯାହାକେ କି ଡିସପ୍ଲେସମେଣ୍ଟ ବଲିକରି କୁହାଯାଏସି। ଆଉ ପିଲେ, ଡିସପ୍ଲେସମେଣ୍ଟ ମାନେ ହଉଛେ ସେହି ଡିଷ୍ଟାନ୍ସ, ଯେନ୍ ଡିଷ୍ଟାନ୍ସ କି ସବୁଥିରୁ ସର୍ଟେଷ୍ଟ ହେସି କାହାର ଭିତରେ? ଓରିଜିନ୍ ଆଉ ଫାଇନାଲ ପଏଣ୍ଟ ଭିତରେ। ତ ଗୁଟେ ବଡି ତାର ମୁଭମେଣ୍ଟ ଷ୍ଟାର୍ଟ କଲା ପରେ ଯେତେ ପାଥ୍ ଟୋଟାଲ କଭର କରିଛେ, ସେଟାକେ ଆମେ ତାର ଡିଷ୍ଟାନ୍ସ ବଲିକରି କହେମା। ତ ଗୁଟେ ବଡି ମୁଭ୍ କଲା ପରେ ତାର୍ ଓରିଜିନ୍ ଆଉ ଫାଇନାଲ ପଏଣ୍ଟ ଭିତରେ ଯେନ୍ ସର୍ଟେଷ୍ଟ ଡିଷ୍ଟାନ୍ସ ରହେବା, ସେଟାକେ ଆମେ ତାର୍ ଡିସପ୍ଲେସମେଣ୍ଟ ବୋଲିକରି କହେମା। ଫର ଏକ୍ଜାମ୍ପଲ, ଇନ ଏକା ଦେଖ, ପହେଲା ବଡିଟା କାଣା ହେଲା? ପହେଲା ବଡିଟା O ରୁ C କେ ମୁଭ୍ କଲା, ଏଗେନ୍ ସେ କାଣା କରିଛେ? C ରୁ A କେ ମୁଭ୍ କରିଛେ। ତ ଇନ କାଣା ହେଲା? ସେ ପହେଲା 30 କିଲୋମିଟର, ତାପରେ 20 କିଲୋମିଟର ସେ କଭର କଲା। ତ ସେଟା ଡିଷ୍ଟାନ୍ସ ହେଇଗଲା କାଣା? 30 ପ୍ଲସ୍ 20 ଇକ୍ୱାଲ ଟୁ 50 କିଲୋମିଟର। କିନ୍ତୁ ଦେଖ, ଇନ ପହେଲା O ରୁ C ଆଉ C ରୁ A କେ ମୁଭ୍ କଲା ପରେ ତାର ଫାଇନାଲ ପୋଜିସନ ହେଲା କାଣା? A। ଆଉ ଏବେ ଯଦି ମୁଇଁ ସର୍ଟେଷ୍ଟ ଡିଷ୍ଟାନ୍ସ ଦେଖମି ଆମର ଓରିଜିନ୍ ଆଉ ଫାଇନାଲ ପଏଣ୍ଟ ଭିତରେ ବା O ଆଉ A ଭିତରେ, ତାହେଲେ ସର୍ଟେଷ୍ଟ ଡିଷ୍ଟାନ୍ସ କେତେ? 10 କିଲୋମିଟର। ତ ଇ ଜାଗାରେ ମୁଇଁ ସେ ବଡିର ଡିସପ୍ଲେସମେଣ୍ଟଟା କେତେ ଲେଖମି? 10 କିଲୋମିଟର। ଇଟାକେ ଦେଖ, ମୁଇଁ ଆର୍ ଗୁଟେ ଏକ୍ଜାମ୍ପଲ ହିସାବେ କହୁଛେଁ। ଦେଖ ପିଲେ, ମନେକର ଇଟା ଗୁଟେ ରୋଡଟେ ଅଛେ, ଇଟା ଗୁଟେ ରୋଡଟେ ଅଛେ। ରୋଡରେ ଗୁଟେ ବଡିଟା ତାର ମୁଭମେଣ୍ଟ ଷ୍ଟାର୍ଟ କଲା କେନୁ? ଇନୁ। ଇନ ଧର ଦୁଇଟା ପଏଣ୍ଟ ଅଛେ, ଗୁଟେ ହଉଛେ A, ଗୁଟେ ହଉଛେ B। O ରୁ A ର ଡିଷ୍ଟାନ୍ସ ହଉଛେ ମନେକର 10 କିଲୋମିଟର, 10 କିଲୋମିଟର। ଆଉ O ରୁ B ର ଡିଷ୍ଟାନ୍ସ ହଉଛେ କେତେ? 20 କିଲୋମିଟର। ତ ପିଲେ, ଯଦି ଗୁଟେ ବଡିଟେ O ରୁ A କେ ମୁଭ୍ କଲା ବା O ରୁ A କେ ମୁଭ୍ କଲା, ତ ଇ କେସ୍‌ରେ କାଣା ହଉଛେ ଦେଖ, ତାର ଡିଷ୍ଟାନ୍ସ ହେଇଯିବା କେତେ? 10 କିଲୋମିଟର। ଠିକ୍ ସେନ୍ତା ଯେତେବେଲେ A କେ ପହଞ୍ଚିଲା, ଇଆର କୌଣସି ଇଆଡ଼େ ମୁଭ୍ ନି କରି, ତାର ମାନେ କାଣା? ଏଟା ତାର ଫାଇନାଲ ପଏଣ୍ଟ। ଆଉ ଏବେ ଯଦି ଆମେ ଦେଖମା ଯେ ଓରିଜିନ୍ ଆଉ ତାର ଫାଇନାଲ ପଏଣ୍ଟ ଭିତରେ ସର୍ଟେଷ୍ଟ ଡିଷ୍ଟାନ୍ସ ବି ହଉଛେ କେତେ? 10 କିଲୋମିଟର। ତ ଇ ଜାଗାରେ both distance and displacement will be same. Again ଦେଖ ପିଲେ, ମନେକର ଗୁଟେ ବଡିଟେ O ରୁ A କେ ଆଉ ଏଗେନ୍ A ରୁ B କେ ମୁଭ୍ କଲା, ଆଉ B ରେ ସେ ନି ରହି କରି ଏଗେନ୍ ସେ B ରୁ A K back କରି ଆଏଲା। ତାର ମାନେ ଇନ ସେ ଟୋଟାଲ ଡିଷ୍ଟାନ୍ସ କେତେ କଭର କରିଛେ ଦେଖ। ପହେଲା ଗଲା O ରୁ A କେ, ତ OA plus A ରୁ B କେ, ଆଉ ଏଗେନ୍ B ରୁ A କେ। ତାର ମାନେ ଟୋଟାଲ ଡିଷ୍ଟାନ୍ସ କେତେ କଭର କଲା? 10, 10 plus AB equal to B 10 plus BA equal to ବି 10, ବା ଟୋଟାଲ ଡିଷ୍ଟାନ୍ସ ସେ କଭର କରିଛେ କେତେ? 30 କିଲୋମିଟର। କିନ୍ତୁ ପିଲେ ଦେଖ, ଟୋଟାଲ ମୁଭମେଣ୍ଟ କଲା ପରେ ଇ ପହେଲା O ରୁ A, A ରୁ B ଆଉ B ରୁ ଏଗେନ୍ A କେ ଯେତେବେଲେ ଆଏଲା, ତାର ଫାଇନାଲ ପଏଣ୍ଟଟା ହେଲା କେତେ? A। ତାର ମାନେ କାଣା ଯେ ଫାଇନାଲ ପଏଣ୍ଟ ଆଉ ଓରିଜିନାଲ ପଏଣ୍ଟ ଭିତରେ ଏବେ ସର୍ଟେଷ୍ଟ ଡିଷ୍ଟାନ୍ସ କେତେ? ସର୍ଟେଷ୍ଟ ଡିଷ୍ଟାନ୍ସ ହଉଛେ 10 କିଲୋମିଟର। ସେଥିର୍ ଲାଗି ବଡିଟା ଯେତେବେଲେ O ରୁ B ଆଉ B ରୁ A କେ ମୁଭ୍ କଲା, ଇମାନକର ଭିତରେ ବା ସେ ବଡିର ଡିସପ୍ଲେସମେଣ୍ଟ ହେବା କେତେ? ବଡିର ଡିସପ୍ଲେସମେଣ୍ଟ ହେବା 10 କିଲୋମିଟର, ବା the shortest distance between the final point and origin point. ଆଉ ଯେତେ ବି ଡିଷ୍ଟାନ୍ସ ଗୁଟେ ବଡି କଭର କରିଥିସି, ସେଟାକେ ଆମେ ଡିଷ୍ଟାନ୍ସ ବୋଲିକରି କହେସୁଁ। ତ ଇତାର ମୁଇଁ ଡେଫିନେସନ ବି ଲେଖି ଦଉଛେଁ। କାଣା ଆମେ ଲେଖି ପାରମା ଯେ the total path covered by a body is called as distance, ଆଉ the shortest distance between the point of origin and final point is called as displacement. ମାନେ କାଣା? ଗୁଟେ ବଡିଟେ ତାର ମୋସନ, ଯେତେବେଲେ ତକ୍ ବି ମୋସନ ପରଫର୍ମ କରୁଛେ, ସେ ଯେତେ ଡିଷ୍ଟାନ୍ସ ବା ଯେତେ ବି ପାଥ କଭର କରବା, ସେଟା ହେବା ତାର କାଣା? ଡିଷ୍ଟାନ୍ସ। ଆଉ ଯେ ସେ ମୋସନ ପରଫର୍ମ କରି ସାରଲା ପରେ ଯେନ୍ ଜାଗାରେ ସେ ଅଟକୁଛେ ବା ତାର ଫାଇନାଲ ପଏଣ୍ଟ ଆଉ ଯେନ୍ ଜାଗାରୁ ସେ ତାର ମୁଭମେଣ୍ଟ ଷ୍ଟାର୍ଟ କରିଥିଲା ବା ତାର ଅରିଜିନାଲ ପଏଣ୍ଟ ଭିତରେ ସର୍ଟେଷ୍ଟ ଡିଷ୍ଟାନ୍ସ, ସବୁଥିରୁ ଛୋଟ ଡିଷ୍ଟାନ୍ସ ଯେନ୍ଟା ହେବା, ସେଟାକେ ଆମେ କହେସୁଁ କାଣା? ଡିସପ୍ଲେସମେଣ୍ଟ। ପିଲେ, କେତେଟା କେସ୍‌ରେ ଡିଷ୍ଟାନ୍ସଟା ଡିସପ୍ଲେସମେଣ୍ଟ ସାଙ୍ଗେ ସମାନ ହେଇଥିସି, କିନ୍ତୁ କେତେଟା କେସ୍‌ରେ ଡିଷ୍ଟାନ୍ସଟା ଡିସପ୍ଲେସମେଣ୍ଟରୁ ଅତକା ବି ହେଇପାରେ। ତ ଆମେ ଇନ ଲେଖିପାରମା କାଣା ଯେ distance may be greater than or equal to displacement, but displacement can't be greater than distance. ଇ କେସ୍‌ଟା କେବେ ବି କୌଣସି ବି ଜାଗାରେ ନି ହୁଏ। କେତେଟା କେସ୍‌ରେ ଡିଷ୍ଟାନ୍ସଟା ଡିସପ୍ଲେସମେଣ୍ଟ ସାଙ୍ଗେ ହୁଏତ ସମାନ ବି ହେଇପାରବା, କିନ୍ତୁ କେବେ ବି ଡିସପ୍ଲେସମେଣ୍ଟଟା ଡିଷ୍ଟାନ୍ସରୁ ଅତକା ହେଇ ନି ପାରେ। ଦେଖ ପିଲା, ମୁଇଁ ତମକୁ ଆର୍ ଗୁଟେ ଇନ କେସ୍ ଦଉଛେଁ ଯେ କାଣା, ମନେ କର ଗୁଟେ ବଡିଟେ ରେକ୍ଟିଲିନିୟର ମୋସନ ପରଫର୍ମ କଲା ବେଲକେ O ରୁ ମୁଭ୍ କଲା A କେ, ପହେଲା O ରୁ A କେ ମୁଭ୍ କଲା, ଆଉ ଏଗେନ୍ ସେ A ରୁ O କେ ଫିରି ଆଏଲା। ମନେ କର O ରୁ A ଭିତରେ ଡିଷ୍ଟାନ୍ସ ହଉଛେ କେତେ? 5 କିଲୋମିଟର। ତ ଇନ ସେ ବଡିଟା ଯଦି ଆମକୁ ପଚରାବା ଯେ କେତେ ଡିଷ୍ଟାନ୍ସ କଭର କରିଛେ, ମାନେ କାଣା? ପହେଲା ଆମେ ଲେଖମା କାଣା? OA distance, ମାନେ ଆମେ ଲେଖମା କାଣା? ଡିଷ୍ଟାନ୍ସ କଭର୍ଡ ଇକ୍ୱାଲ ଟୁ ଆମେ ଲେଖମା OA plus AO equal to 5 plus 5 equal to 10 kilometer. କିନ୍ତୁ ଯଦି ଆମକୁ ଜଣେ ପଚରାବା ଯେ ସେ ବଡିର ଡିସପ୍ଲେସମେଣ୍ଟ କେତେ ବେଲେ ପିଲେ ଦେଖ, ବଡିଟା ଯେନ୍ ଜାଗାରୁ ତାର ମୁଭମେଣ୍ଟ ଷ୍ଟାର୍ଟ କରିଥିଲା O ରୁ, ସେ ପହେଲା ହୁଏତ A କେ ଗଲା, କିନ୍ତୁ ଏବେ ଫିରି ଆସିକରି ଏଗେନ୍ ଫେନ୍ O କେ ପହଞ୍ଚି ଯାଇଛେ, ବା ବଡିଟା ଯେନ୍ ଜାଗାରୁ ତାର ମୋସନ ଷ୍ଟାର୍ଟ କରିଥିଲା, ଏଗେନ୍ ଫିରି କରି ସେହି ଜାଗାରେ ହିଁ ଅଛେ। ତ ଇ ଜାଗାରେ ଡିସପ୍ଲେସମେଣ୍ଟଟା ହେଇଯିବା କେତେ? 0 କିଲୋମିଟର। ବା ଯେହେତୁ ବଡିଟାର ଅରିଜିନ ପଏଣ୍ଟ ଆଉ ଫାଇନାଲ ପଏଣ୍ଟ ବା finishing point both are same, hence the displacement will be 0 kilometer, although the total path covered by the body or the distance is 10 kilometer. ତ ପିଲେ, ଆଜି ଡିସ୍କସନ୍ ଏତ୍କି ଥାଉ। ଆମେ ଇତାର ଆଗାମୀ ଭିଡିଓ ମାନକୁ ଆହୁରି ଭଲ୍ କରି ଇ ଚାପ୍ଟରର ଆଗକେ ଯେତେ ବି ଅଛେ ଟିକେ ଟିକେ କରି ଡିସ୍କସ୍ କର୍ମା। ଆଉ ଆଜି ଆମେ ଯେତେ ଡିସ୍କସ୍ କନା, ସେଟାକେ ରିଭାଇଜ କରବାର୍ ଲାଗି ମୁଇଁ ଦୁଇଟା କ୍ୱେଶ୍ଚନ୍ ଦେଇଛେଁ। ପହଲାଟା ହଉଛେ ଦେଖ, if the length of all sides of a quadrilateral field is 15 kilometer and you will cover the whole field by walking on its sides, then what will be the distance and displacement covered by you? ତାର ମାନେ କାଣା? ଗୁଟେ କ୍ୱାଡ୍ରିଲେଟରାଲ ବା ଚାରି ଖୁଟିଆ ଗୁଟେ ଫିଲ୍ଡଟେ ଅଛେ, ଆଉ ଯଦି ତୁମେ ସେ ଫିଲ୍ଡକେ ଟୋଟାଲି ତାର ସାଇଡ୍‌ରେ ଚାଲି ଚାଲି ତୁମେ ସେ ଫିଲ୍ଡକେ କଭର କରବ, ତାହେଲେ ତୁମେ କେତେ ଡିଷ୍ଟାନ୍ସ କଭର କଲ ଆଉ ତୁମେ କେତେ ଡିସପ୍ଲେସମେଣ୍ଟ କଭର କଲ, ତାହା ତୁମେ ଇନ ଲେଖବ। ତୁମେ ଫିଲ୍ଡକେ ନାଁ ଦେଇକରି ବି ଟୋଟାଲ ପ୍ରୋସିଜର ମାଧ୍ୟମରେ ଇତାର ଆନ୍ସର ବାହାର କରି ପାରବ। ଆଉ ଇତାର ସାଙ୍ଗେ ସାଙ୍ଗେ ମୁଇଁ ଦୁଇଟା ଟର୍ମ ଦେଇଛେଁ, ଯାହାର ଡେଫିନେସନ ତୁମେ ଲେଖବ। ଗୁଟେ ହଉଛେ କାଣା? ମୋସନ, ଆଉ ଗୁଟେ ହଉଛେ ରେକ୍ଟିଲିନିୟର ମୋସନ। ଇତାର ସାଙ୍ଗେ ସାଙ୍ଗେ ତୁମେ ଲେଖବ କାଣା? ଡିଷ୍ଟାନ୍ସ ବେଲେ ତୁମେ କାଣା ବୁଝସ ଆଉ ଡିସପ୍ଲେସମେଣ୍ଟ ବେଲେ ବି କାଣା। ତୁମେ ଇ ଚାରଟା ଟର୍ମର ଯଦି ଡେଫିନେସନ ଆଜି ପ୍ରାକ୍ଟିସ କରିଦେବ ଆଉ ଇ ନମ୍ବରଟା ତୁମେ ଯଦି ସଲଭ କରବ, ତ ମୁଇଁ ଆଶା କରୁଛେଁ ଯେ ଆଜି ଆମେ ଯାହା ବି ଡିସ୍କସ୍ କନା ସେଟା ତୁମର ମନେ ରହିଯିବା। ତ ମୋର୍ ଦୋସ୍ତମାନେ, ମୁଇଁ ଆଶା କରୁଛେଁ ଯେ ତମକୁ ମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା, ତାହେଲେ ଭିଡିଓକେ ଲାଇକ୍ କରବ, ସେୟାର କରବ, ଆଉ ଚ୍ୟାନେଲଟାକେ ସବସ୍କ୍ରାଇବ୍ କରବାର ସାଙ୍ଗେ ସାଙ୍ଗେ ତାର ପାଖରେ ଥିବା ଘଣ୍ଟି ବଟନକେ ଦବେଇ ଦେଇଥିବ, ଯାହାର ଫଳରେ ମୁଇଁ ଯେତେବେଲେ ବି ନୂଆ ଭିଡିଓ ଅପଲୋଡ କରମି, ସିଧା ମେସେଜଟା ତମର ମାନଙ୍କର ନିକେ ପହଞ୍ଚି ଯିବା, ଆଉ ତମେ ମାନେ ଆରାମସେ ମୋର୍ ଭିଡିଓକେ ଦେଖିପାରବ। ଧନ୍ୟବାଦ।